ତ ହେଲୋ ସାଙ୍ଗମାନେ, ତମେ ମାନେ କେନ୍ତି ଅଛ? ତମେ ମାନେ ଭଲ୍ ଅଛ ହେଲେ ତ ଲାଇକ୍, ସବସ୍କ୍ରାଇବ୍ କରବାଟା ନି ଭୁଲବେ। ମୁଇଁ ଭାବୁଛେ ଭଗବାନ କୃପାରୁ ଆପଣ ମାନେ ସବୁ ଭଲ୍ ଥିବେ। ଆଉ ଦେଖ, ଆମେ ଯାଉଛେ ସକାଳ ସକାଳ ସିଙ୍ଗଡ଼ା ଖାଇ, ଭତାପଡ଼ା ଛକ୍କେ ଆମେ ଯାଉଛେ ସିଙ୍ଗଡ଼ା ଖାଇ। ଦେଖ, ଆପଣ ମାନେ ଘନ ମୁଇଁ ଯାଉଛୁଁ। ଦେଖ, ଆପଣ ମାନେ ଦେଖି ପାରୁଥିବେ, ଦୁଇ ଲୋକ୍ ସାଇକେଲରେ ଯାଉଛୁଁ। ବେଲେ ବାଇକ୍ ଟିକେ ନାଇଁ ଥି ତ, ବେଲେ ବାଇକ୍ ଟିକେ ଅଲଗା ଲୋକ୍ ନେଇଛନ୍, ସେଥିପାଇଁ ଆମେ ସାଇକେଲରେ ଯାଉଛୁଁ। ଦେଖ, ଆମେ ପୁରା ମସ୍ତ ରାସ୍ତା ଖାଲି ଅଛେ ପୁରା, ମସ୍ତ ଲାଗୁଛେ ଯିବାରେ, ଥଣ୍ଡା ଥଣ୍ଡା, ଏତେ ବି ଥଣ୍ଡା ନାଇଁ, ଖରା ବି ଟିକେ କମ୍ କରୁଛେ, ମସ୍ତ ଲାଗୁଛେ ଯିବାର୍ ଲାଗି। ଦୁଇ ଲୋକ୍ ଯାଉଛୁଁ ସାଇକେଲରେ। ଆଉ ଦେଖ, ଏଇଟା ହେଲା କାଣା ବୋଲସନ୍, କୁସେର ବେର୍। ଆଉ ଦେଖ, କୁସେର ତ ଯିମୁ ଖାଇ ବୋଲୁଥିଲୁ, ନାଇଁ ଯିନା। ତାପରେ ଏଇଟା ହେଲା ମୁମଫୁଲି ବେର୍, ମୁମଫୁଲି ଟିକେ କଇଁଚି କଇଁଚି ଥିଲା, ସେଥିପାଇଁ ନି ଯିନା ଖାଇ। ପୁରା ମସ୍ତ ଲାଗୁଛେ, ଦୁଇ ଲୋକ୍ ସାଇକେଲରେ ଯାଉଛୁଁ। ମୁଇଁ ଆଗରେ ବସିଲି, ଟିକେ କ୍ୟାମେରା ଧରବାର୍ ଲାଗି ସୁବିଧା ହେବା ବୋଲି, ଆଉ ଆଗରେ ଟିକେ ବସେଇଦେଲି, ମସ୍ତ ଲାଗୁଛେ। ତାପରେ ଦେଖ, ଇଆଡ଼େ ପହଞ୍ଚିଗଲୁ ଆମେ ଟୋକେଲ ଗଡ଼େ। ଦେଖ, ଆମେ ଇଏ ଭିଡ଼ିଓ ବନଉଥିଲୁ ଯେ ଦେଖିକରି ଲାଜ ଲାଜ ହେଇଗଲା, ସେଥିର୍ଲାଗି ଆଡ଼କେ ଭାଗି ଗଲା। ଦେଖ, ଆମେ ପହଞ୍ଚି ଯିମୁ ନା, ଏବେ ଟିକେ ଦୂର ଅଛି ନା, ଏବେ ଟିକେ ପହଞ୍ଚି ଗଲୁ ନା, ଆଉ ଟିକେ ଦେର ହେଲେ ପହଞ୍ଚି ଯିମୁ ଆମେ। ତାପରେ ସିଙ୍ଗଡ଼ା ଖାଏମା, ସିଙ୍ଗଡ଼ା ବି ଦେଖାମା କେତେ ବଡ଼ ବଡ଼ଟା ଦେସି, ଚାରଟା ଦେସି 20 ଟଙ୍କାରେ। ଆଉ ଭଲ୍ ବି ବନାସି, ଭଲ୍ ଟେଷ୍ଟ ବି ଲାଗ୍ସି। ଆପଣମାନେ ଯଦି କେବେ ଫ୍ରି ହେଲେ ଖାଇ ଆସବେ ଭତାପଡ଼ା ଛକ୍କେ। ଦେଖନ୍, ଏଟା ମୋହନ ମାଝୀ ଏଣ୍ଡ ନରେନ୍ଦ୍ର ମୋଦି, ଏଟା ହେଲା ଆମ ଓଡ଼ିଶା ସରକାର। ଆଉ ଦେଖନ୍, ଏଇଟା ଆମେ ପହଞ୍ଚି ଗଲୁ। ତାପରେ ଚାରଟା ଲୋକ୍ ଥିସନ୍, ଚାରଟା ଲୋକ୍ ଥିସନ୍, ଭିଡ଼ ଥିସି। ତାପରେ ଏତେ ବି ଖାସ୍ ଭିଡ଼ ନି ଥେ, ମସ୍ତ ବନାସି। ତାପରେ ଦେଖନ୍, ସିଙ୍ଗଡ଼ା, ବିରି ବରା, ଆଲୁ ଚପ୍, ପକୋଡ଼ି, ସବୁ ଜିଲାପି ଥିଲା। ହାଜେ ଦେଖ, ଆମର ସବସ୍କ୍ରାଇବର, ଓ ଇଆଡ଼େ ଦେଖଲା ଟିକେ। ଦେଖ, ଆମେ ସିଙ୍ଗଡ଼ା ଖାଉଛୁଁ ଏଟା, ଗୋଟେ ଗୋଟେ ପ୍ଲେଟ୍, ଗୋଟେ ଗୋଟେ ପ୍ଲେଟ୍ ଖାଉଛୁଁ, ମଜା ଲାଗ୍ବା ମସ୍ତ। ଦେଖ, ତମ ଖାବାଟା ବି ଦେଖାମୁ। ଦେଖ। ଏ ଫାଷ୍ଟ ଘନ ଖାଇମି ବୋଲି କହେଲା, ତାପରେ ଖାଇବାଟା ତ ଦେଖାମୁ। ତାପରେ ଦେଖ, ଘନକେ ଦେଖ, ଖାଉଛି କେନ୍ତା ପୁରା, ଓ ମସ୍ତ ଲାଗୁଛି କହୁଛେ, ଓ ଭଲ୍ ଲାଗୁଛେ, ଟେଷ୍ଟ ଅଛି ବୋଲଛେ। ତାପରେ ଏବେ ମୁଇଁ ବି ଖାଇମି, ଦେଖବ, ଏବେ ମୁଇଁ ବି ଖାଇବାଟା ଦେଖବ। ଆଉ ସିଙ୍ଗଡ଼ା ତ ଭଲ୍ ଲାଗୁଥିଲା କହେଲା, ମୁଇଁ ବି ଟିକେ ଖାଇ ଦେଖସି କେନ୍ତା ଲାଗୁଛେ ଦେଖମା। ଓ ଏକ ନମ୍ବର ଅଛି, ଲାଇକ୍ ସବସ୍କ୍ରାଇବ୍ ଜରୁର କରବେ।